ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଆଉ ଆଜି ହେଇଗଲାନ ସଂକ୍ରାନ୍ତି, ବାର ହେଲା ଆଜି ଶୁକ୍ରବାର, ଟାଇମ୍ ହେଇଗଲାନ 11। ଆଉ ମୁଇଁ କାଁ ହେଲା ଯେ ଭିଡ଼ିଓ ନେଇ ଯାଉଥିଲି ଯେ ଆପଣମାନକେ ମୁଇଁ ଇହାଦେ ତ ନେଇ କହେଁ, ନେକ୍ସଟ ଭିଡ଼ିଓରେ କହେମି ମୁଇଁ କାଁ ହେଲା ଯେ ଭିଡ଼ିଓ ନେଇ ଦେବାର୍ ଯେ। ଖାସ୍ କରି ଆଜି ଗୁଟେ କଥା କହବାର୍ ଲାଗି କ୍ୟାମେରା ସାମ୍ନାକେ ଆସ୍ଲି ମୁଇଁ। ଆଉ ବୋଇଲେ ସବୁ ଲେଡ଼ିଜ୍ ମାନକର୍ ପ୍ରୋବ୍ଲେମ୍ ସେଟା ଏକା। ଆଜି ଯେହେତୁ ମୁଇଁ ମୁଡ଼୍ ଧୋଇଛେଁ, ସେଥିର୍ ଲାଗି ଏକା ଆପଣମାନକର୍ ସାମ୍ନାକେ ଆସ୍ଲି ମୁଇଁ। ଆଉ ଦେଖୁନ୍, ଆମେ ଯେତେ ବି ଲେଡ଼ିଜ୍ ମାନେ ଅଛୁଁ, କିଏ ଗୁଟେ ଭଲ୍ ସାମ୍ପୁ ଦେଖେଇଦେଲା କି କିଏ ଗୁଟେ କାଣା ଦେଖେଇଦେଲା କି କାଣା ଏ କଲା ବେଲେ ସେଟାକେ ବହୁତ ଜଲ୍ଦି ବିଶ୍ୱାସ କରସନ୍। ହେଲେ ଦେଖୁନ୍, ମୋର୍ ହେୟାର୍ ଦେଖୁଛେଁ ମୁଇଁ, ଦେଖୁନ୍। ଆଉ ମୁଇଁ ଯାହା ବି ଅଛେ, ମୁଇଁ ଘରର୍ ଜିନିଷ୍ ଏକା ୟୁଜ୍ କରସି। ମୁଇଁ ଏନ୍ତା କିଛି ବାହାରର୍ କୌଣସି ଜିନିଷ୍ ଇଏ ନି କରେ। ଯଦି ଆପଣମାନେ ବି ଯଦି ମୋର୍ ଯେନ୍ତା ଏନ୍ତା ଲମ୍ବା ବାଲ୍ ଯଦି ଚାହୁଁଛନ୍ ବେଲେ ଆପଣମାନେ ଗୁଟେ କାମ୍ କରିବେ, ଯାହା ବି ବାଲ୍ ଝଡୁଛି, ଦେଖୁନ୍, ମୁଇଁ ତ ପ୍ରାୟ କରି ବିଲକୁଲ ଟାଇମ୍ ଦେଇ ନି ପାରେ। ମୁଇଁ ଏକ ସପ୍ତାହ ହଉ କି 15 ଦିନ ହଉ, ମୁଇଁ ଥରେ ବାଲ୍ ଖୁରସି। ଆପଣମାନେ ଭାବି ପାରୁଥିବେ, ଯଦି ମୁଇଁ ବିନା ମୋର୍ ହେୟାର୍‌ର କେୟାର୍ ନି ନେଇକରି ଯଦି ମୋର୍ ବାଲ୍ ଏତ୍କି ପୁରା ମଜବୁତ ଇଏ ଅଛି, ଏତ୍କି ବଢ଼ିଆ ଅଛି, ଆର୍ ଆପଣମାନେ ଯଦି କେୟାର୍ ନେବେ ବେଲେ କେତେ ନି ଆପଣମାନକର୍ ବାଲ୍ ଆଉ ସୁନ୍ଦର ହେବା। ଆଉ ଏଥିର୍ ଲାଗି ମୁଇଁ କହୁଛେଁ, ଆପଣମାନେ ବାହାରର୍ କୌଣସି ଜିନିଷ୍ରେ ଧ୍ୟାନ ନାଇଁ ଦଉନ୍, ପଇସା ଖର୍ଚ୍ଚା ନାଇଁ କରୁନ୍। ଆପଣମାନେ ଘରେ ଯାହା ଜିନିଷ୍ ଅଛେ ସେଥିରେ ଇଏ କରୁନ୍। ଯେହେତୁ ମୁଇଁ ଏସବୁ କରି କରି ମୁଇଁ ରିଜଲ୍ଟ ପାଇଛେଁ ବୋଲିକରି ଆପଣମାନକେ କହୁଛେଁ, ନାଇଁହେଲେ ମୁଇଁ ଯଦି 15 ଦିନେ ଥରେ ମୁଇଁ କୁରି ହଉଛେଁ ବେଲେ ମୋର୍ ବାଲ୍ କେନ୍ତା ହେବାର୍ କଥା କହୁନ୍? ପୁରା ଉଡ୍ଡି ହେଇଯିବାର୍ କଥା, ମୋର୍ ମୁଡ଼େ ଗୁଟେ ବି ବାଲ୍ ନାଇଁ ରହବାର୍ କଥା। ଫିର୍ ବି ମୋର୍ ମୁଡ଼େ ବାଲ୍ ଅଛି ଆଉ ବହୁତ ବଢ଼ିଆ ଅଛି। ଏଥିର୍ କାରଣ ହେଲା, ମୁଇଁ ପ୍ରାୟ କରି 15 ଦିନରେ ଥରେ ମନ୍ଦାର ଫୁଲ୍, ମନ୍ଦାର ପତର୍ ଗ୍ରାଇଣ୍ଡିଙ୍ଗ କରି କରି ଲଗେଇ ଦେସି। ଆଉ 2-3 ଘଣ୍ଟା ରଖିକରି ଟିକେ ଶୁଖିଗଲା ପରେ ମୁଇଁ ସାଧା ଧୁଇ ଦେସି, ନେକ୍ସଟ ଦିନ ମୁଡ଼୍ ଧୁଇସି। ଆଉ ଆପଣମାନେ ସେ ଜିନିଷ୍ ପଇସା ବିଲକୁଲ ନାଇଁ ଲାଗେ, ଆପଣମାନଙ୍କର ତ ଘରେ ଘରେ ପୁରେପୁରି ଏଇ ଜିନିଷ୍ ଇଏ ଅଛେ। ଆଉ ଆପଣମାନେ ଏଇ ଜିନିଷ୍ କରିପାରବେ, ଆପଣମାନେ କୌଣସି ଜିନିଷ୍ ବି ୟୁଜ୍ ନାଇଁ କରୁନ୍। ଆଉ ଇଟା ହେଲା ଘରୋଇ ଜିନିଷ୍ ଅଛେ, ଆପଣମାନେ ବିନା ପଇସାରେ ଏଇ ଜିନିଷ୍ କରିପାରବେ। ହର୍ 8 ଦିନରେ ଥରେ ଯେନ୍ମାନଙ୍କର ବାଲ୍ ବେଶୀ ଝଡୁଛେ, ସେମାନେ ମନ୍ଦାର ଫୁଲ୍, ମନ୍ଦାର ପତର୍ ଗ୍ରାଇଣ୍ଡିଙ୍ଗ କରି କରି, ଯଦି ଉପି ହେଇଥିବା ବେଲେ ସେଥିରେ ଲିମ୍ବ ଟିକେ ଚିପି ଦେବେ ଆଉ ଲଗାବେ, ବହୁତ ବଢ଼ିଆ ଆପଣମାନଙ୍କର ବାଲ୍ ଝଡ଼ବାର୍ ବି କମିଯିବା। ଆଉ ଯେନ୍ମାନଙ୍କର ବେଶୀ ଝଡୁଛି, 15 ଦିନରେ ଥରେ ମେହେନ୍ଦିରେ, ନୂପୁର ମେହେନ୍ଦିରେ ମନ୍ଦାର ଫୁଲ୍, ମନ୍ଦାର ପତର୍ ବାଟିକରି ସେଥିରେ ଦେଇକରି ଲଗାବେ। ଆଉ ଯେନ୍ମାନଙ୍କର ନର୍ମାଲ୍ ବାଲ୍ ଝଡୁଛେ, ସେମାନେ ମନ୍ଦାର ଫୁଲ୍, ମନ୍ଦାର ପତର୍ ଏକା ୟୁଜ୍ କରିପାରବେ। ବହୁତ ବଢ଼ିଆ ରିଜଲ୍ଟ ପାଇବେ। କୌଣସି ଜିନିଷ୍ ନାଇଁ କରବେ, ବାଲ୍ ଝଡ଼ଲେ ବି ହାରି ନାଇଁ ଯିବେ ଯେ ଏଇଟା ଲଗାନି ଯେ ନାଇଁ ହେବାର୍ ବୋଲିକରି। ଆପଣମାନେ ସପ୍ତାହକେ ଥରେ, ସପ୍ତାହକେ ଥରେ, ମାସେ 2 ମାସ ଆପଣମାନେ ଦେଖୁନ୍, ଟ୍ରାଏ କରି କରି ଦେଖୁନ୍, ସିଓର ଆପଣମାନଙ୍କର ବାଲ୍ ଇଏ ଆସ୍ବା, ଝଡ଼ବାଟା ପୁରା ବନ୍ଦ ହେଇଯିବା। ଆଉ ଦେଖୁନ୍, ମୋର୍ ବାଲ୍ ତ ପ୍ରାୟ ଝଡ଼ସି, ଯେହେତୁ ମୁଇଁ ବାଲ୍କେ ଯତନ ନାଇଁ କରେ, ସେଥିର୍ଲାଗି ମୋର୍ ବାଲ୍ ଝଡ଼ସି। ଫିର୍ ବି ଯଦି ମୁଇଁ ଟିକେ ବି ଯଦି ସେଟା ଲଗେଇଦେଲି ବେଲେ ମୋର୍ ବାଲ୍ ଝଡ଼ବାଟା ପୁରା ଟୋଟାଲି ବନ୍ଦ ହେଇଯାଏସି। ଆଉ ମୁଇଁ ତେଲ୍ରେ କିଛି ନାଇଁ ଲଗାଏ, ମୁଇଁ ଖାଲି ତେଲ୍ ଲଗାସି ନଡ଼ିଆ ତେଲ୍, ପାରାସୁଟ୍ ନଡ଼ିଆ ତେଲ୍। ଖାଲି ସେଥିରେ ଆପଣମାନେ ବି ଯେନ୍ ତେଲ୍ ବି ଲଗଉଛନ୍, ମୁଇଁ ଇଟା ନାଇଁ କହେବାର୍ ଯେ ମୁଇଁ ଲଗଉଛେଁ ପାରାସୁଟ୍ ବୋଲିକରି ଆପଣମାନେ ବି ପାରାସୁଟ୍ ଲଗଉନ୍ ବୋଲିକରି। ଆପଣମାନେ ଯେନ୍ ତେଲ୍ ବି ଲଗଉଛନ୍, ସେଥିରେ ଖାଲି ମେଥିକେ ଭାଜିକରି ପକେଇଦେବେ। ମେଥିକେ ଆଉ ବ୍ଲାକ୍ ସିଡ଼୍କେ, ଏ ଦୁଇଟା ଜିନିଷ୍କେ ଭାଜି କରି ସେ ତେଲ୍ରେ ଡାଲି ଦେବେ। ଆଉ ଯଦି ହେନ୍ତା ନାଇଁ କରୁଛନ୍ ବେଲେ, ନଡ଼ିଆ ତେଲ୍କେ ଗରମ କରିଦେବେ, ଏକଦମ୍ ପୁରା ହାଲକା ଗରମ ଇଏ କରବେ ଗ୍ୟାସ୍ରେ କମ୍ ଆଞ୍ଚରେ, ଆଉ ମେଥିକେ ଆଉ ବ୍ଲାକ୍ ସିଡ଼୍କେ ସେଥିରେ ଡାଲି ଦେବେ। ଯେତେବେଲେ ଫୁଟି ଆସ୍ବା, ଟିକେ ଲାଲ୍ କଲର୍ ହେଇଯିବା ମେଥି ଆଉ ବ୍ଲାକ୍ ସିଡ଼୍, ଆଉ ସେଟାକେ ଥଣ୍ଡା କରି କରି ଛାନି କରି ରଖିଦେବେ। ଆଉ ସେ ତେଲ୍ ଲଗାବେ, ପୁରା ଡେଲି ତେଲ୍ ଲଗାବେ, ପୁରା ମସାଜ୍ କରି କରି ତେଲ୍କେ ଲଗାବେ। ଦେଖିବେ ଆପଣମାନେ ପୁରା 1 ମାସ ଭିତରେ ରିଜଲ୍ଟ ପାଇଯିବେ। ବାହାରୁ କୌଣସି ଜିନିଷ୍ ନାଇଁ ଲଗଉନ୍, ବାହାରର କୌଣସି ଜିନିଷ୍କେ ଏତ୍କି ଧ୍ୟାନ ନାଇଁ ଦଉନ୍। ଆପଣମାନଙ୍କର ପାଖେ ଯେନ୍ ଜିନିଷ୍ ଅଛେ ଆଉ ସେ ଜିନିଷ୍ ବ୍ୟବହାର କରୁନ୍, ଯେନ୍ଟା କି ଆପଣମାନେ ବହୁତ ଜଲ୍ଦି ଜାଣିପାରବେ ଯେ ଆମର ଘରୋଇ ଉପଚାର କାଣା ଇଏ ଅଛେ, ଇଟା ସେଟା, ଇ ସାମ୍ପୁ, ସେ ତେଲ୍, କୌଣସି ଜିନିଷ୍ ଇଏ ନି କରୁନ୍। ଯେନ୍ ତେଲ୍ ଲଗଉଛନ୍ ସେ ତେଲ୍ ଏକା ଲଗଉନ୍, ଆଉ ଖାଲି ତେଲ୍ରେ ମେଥି ଆଉ ବ୍ଲାକ୍ ସିଡ଼୍ ଡାଲି ଦେବେ, ଆଉ ସବୁଦିନ ୟୁଜ୍ କରବେ, ଆଉ ତେଲ୍ ଟିକେ ଅଧିକା ଲଗାବେ। ହିଚକିଚାବେନି ଯେ ମୁଇଁ ତେଲ୍ ଲଗାଲେ ମୁଇଁ ଅସୁନ୍ଦର ଦିସ୍ମି ବୋଲିକରି। ଆଉ ଦେଖବେ ଆପଣମାନେ, ଇ ଜିନିଷ୍କେ ବ୍ୟବହାର କରବେ, ମୁଇଁ ଯେନ୍ଟା କରୁଛେଁ, ଆଉ ତାର୍ ରିଜଲ୍ଟ କାଣା ହେଲା ମତେ ସିଓର କମେଣ୍ଟ କରି କରି ବତାବେ। ଆଉ ଇଟା ବହୁତ ମୁଇଁ ସିରିୟସଲି କହୁଛେଁ, ଇ ଜିନିଷ୍ ଏକା ମୁଇଁ ୟୁଜ୍ କରସି, ଯେନ୍ଟା କି ସମସ୍ତେ କହେସନ୍ ତମେ କାଣା ଲଗଉଛ, କାଣା ଇଏ କରୁଛ ବୋଲିକରି। ଆଉ ଦେଖୁନ୍, ମୋର୍ ବାଲ୍ ଦେଖୁନ୍। ଦେଖୁନ୍। ବିନା ଯତନରେ ଦେଖୁନ୍। ଆଉ ଶ୍ୟାମ୍ପୁ ବେଲେ ହେନ୍ତା ତ କିଛି ଶ୍ୟାମ୍ପୁ ୟୁଜ୍ ନାଇଁ କରେ ମୁଇଁ, ହେ କ୍ଲିନିକ୍ ପ୍ଲସ୍ ଏକା ଲଗାସି। କ୍ଲିନିକ୍ ପ୍ଲସ୍କେ ପାଞ୍ଚ ସାତଟାକେ ପାନିରେ ଗୁଲି ଦେସି ଆରୁ ଲଗାସି। ଆଉ ମୋର୍ ପାଖେ କିଛି ଉପାୟ ନାଇନ, ମ୍ୟାଟ୍ ଆରୁ ମିଲୁଛେ କେଁ ଯେ ମ୍ୟାଟ୍ରେ ମୁଡ୍ ଛଡ଼ାମି? ହଡ୍ଡା ଖରଖଟିଆ ବି ନାଇଁ ମିଲବାର୍ ନା ଆଜିକାଲି। ନାହେଲେ ଯଦି ଯାହାର ପାଖେ ହଡ୍ଡା ଖରଖଟିଆ ଅଛେ ବେଲେ ବି ଆପଣମାନେ ଭାଜି କରି ବି ମୁଡ୍ରେ ଲଗେଇ ପାରବେ, ସେଟା ବହୁତ ବଢ଼ିଆ ଜିନିଷ୍ ଏ। ଆଉ ଆଗେ ମୋର୍ ମା ଲଗଉଥିଲା ହଡ୍ଡା ଖରଖଟିଆ, ଏବେ ତ ନାଇଁ ମିଲବାର୍ ନ। ଆଉ ମୋର୍ ବି ବେଶୀ ବାଲ୍ ମୋର୍ ମା'ର ଅଛେ, ଏବେ ତକ୍ ବି ଗୁଟେ ବାଲ୍ ବି ନାଇଁ ଝଡ଼ବାର୍, ମୁଇଁ କେବେ ଗଲେ ଦେଖାମି। ଆଉ ହଁ, ଆଉ ଗୁଟେ କଥା ଦେଖୁନ୍, ମୁଇଁ ଯେନ୍ ତେଲ୍ ୟୁଜ୍ କରୁଛେଁ, ମୁଇଁ ଯାହା ଯାହା ୟୁଜ୍ କରୁଛେଁ, ମୋର୍ ଲାଡ଼ୁ ବି ସେ ତେଲ୍ ଲଗଉଛେ। ଆଉ ତାକେ ତ ଇ ମନ୍ଦାର ପତର୍, ମନ୍ଦାର ଫୁଲ୍ କେବେ ବି ନାଇଁ ଲଗାବାର୍ ତେ। ଆଉ ଇ ତେଲ୍ରେ ହିଁ ତାର୍ ଏତେ ବାଲ୍ ପୁରା ହେଇଛେ, ଆପଣମାନେ ଦେଖିଲେ ଲୁଭେଇ ହେଇଯିବେ। ମୁଇଁ କେନ୍ ଦିନରେ ଯଦି ମୁଡ୍ ଧୁଇବା ବେଲେ ମୁଇଁ ଆପଣମାନକେ ଦେଖାମି। ମୋର୍ ତ ଏଇଟା କିଛି ନାଇଁ ସେ, ତାର୍ ଯେତ୍କି ବାଲ୍ ଅଛେ ଯେ ଆପଣମାନେ ଦେଖିଲେ ପୁରା ଆଶ୍ଚର୍ଯ୍ୟ ହେଇଯିବେ, ସତେ ଏତେ ବାଲ୍ ଇଏ କେଁ ବୋଲିକରି। ଆଉ ସେଟା ଗୋଟେ ଆମର୍ ଖାନଦାନୀ ଅଛେ ବାଲ୍ର। ଆଉ ତାର୍ ଫିର୍ ଜାନୁଆରୀରେ ତାର୍ ନୂଆ ଲୁକ୍ ଦେଖିବେ, ବାଲ୍ ସବ୍ କାଟିଦେମୁ, ନାଇଁ ରଖୁଁ ବାଲ୍କେ, ଆଉ ଯତନ୍ କରି ନାଇଁ ପାରବାର୍। ଠିକ୍ ଅଛେ, ଚାଲୁନ୍, ଆପଣମାନେ ସିଓର ଟ୍ରାଏ କରି କରି ଦେଖିବେ। ମୁଇଁ ଯେନ୍ଟା ଇଏ କହେଲି, ଆପଣମାନେ ଏକ ମାସ୍ ତକ୍ ଖାଲି ବ୍ୟବହାର କରି କରି ଦେଖୁନ୍, ଆପଣମାନେ ସିଓର ରେଜଲ୍ଟ ପାଇଯିବେ। ଠିକ୍ ଅଛେ, ରହୁଛେ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।